ନୂଆଖାଇ ଆଇଲାନ, ଲୋକମାନେ ଘରେ ତୁନ୍ ଶାଗ୍ ରାନ୍ଧବାର୍ ଲାଗି, ନୂଆ ଖାଇବାର୍ ଲାଗି ଲୋକ୍ ବଜାର ବାହାରିଛନ୍। ବଜାରେ ସବୁ ସାମାନ ମାନ ଘିନୁଛନ୍। ତ ଆସୁନ୍ ବୁଝି ଜାନମା ଲୋକମାନେ ଆଉ ଯେନ୍ ଦୁକାନୀ ମାନେ ସାମାନ ବିକ୍ରି କରୁଛନ୍, ସେମାନେ କାଣା କହୁଛନ୍। ମୁଇଁ ଶିବାନୀ ଦେ, ଆପଣମାନେ ଦେଖୁଛନ୍ ପହରା। ନୂଆ ଖାଇବ ନୂଆ ନଡ଼ିଆ, ବଡ଼ ବଡ଼ ନଡ଼ିଆ, ନୂଆ ଖାଇବ ନୂଆ ନଡ଼ିଆ। 10 ଟଙ୍କା, ନୂଆ ଧାନ 10 ଟଙ୍କା, 10 ଟଙ୍କା, 10 ଟଙ୍କା। ନିଅ, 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 ଶସ୍ତା ଲାଗଲା ଦେ, ଶସ୍ତା ଲାଗଲା ଦେ। ନୂଆଖାଇ ଜୁହାର, ନୂଆଖାଇ ଜୁହାର। ନୂଆ ଖାଇବ ନୂଆ ନଡ଼ିଆ, ବଡ଼ ବଡ଼ ନଡ଼ିଆ ଭାଇ, ନୂଆ ନଡ଼ିଆ, ନୂଆ ନଡ଼ିଆ, ନୂଆ ଖାଇବ ବଡ଼ ବଡ଼ ନଡ଼ିଆ। ହଁ, ତିନଟାକେ 50, ତିନଟାକେ 50। ହଁ, ଗୋଟେ ନଡ଼ିଆକେ 20, ତିନଟାକେ 50। ଭାଇ, ପାଣି ଗୋଟେ ନଡ଼ିଆ ଫଟେଇ ଦେଲେ ଭାଇ, ବାଲ୍ଟି ବାଲ୍ଟି ପାଣି ବାହାରିବ। ମଣା ଖାଇବ, ମଣା ପିଠା ବନେଇବ। ଗୋଟେ ନଡ଼ିଆ ଫଟେଇ ଦନ ଭାଇ, 10ଟା ପିଠା ବନିବା ଏଥି ଗୋଟେ ନଡ଼ିଆଥି। ଝୁନଗା ଆନଛୁଁ, ଭେଣ୍ଡି ଆନଛୁଁ। ଇଟା ଆମେ କମ୍ ଦାମରେ ଶସ୍ତାରେ ବେଚୁଛୁଁ, 20 ଟଙ୍କା। ଇଟା ନୂଆଖାଇ ବଜାର ଲାଗି ଇଟା ଅଫର୍ କରିଛୁଁ। ବିକ୍ରି ହେଇକରି ଠିକ୍ ଅଛେ କହୁନ୍। ହାନି ଲାଭ କରି ଚଲୁଛେ ସବୁ ଏ ଧନ୍ଦା ପାଣି। ନୂଆ ଧାନ୍ ଆମେ କମେଇଛୁଁ, ବେଲେ ଆମେ ବିକି ଆନିଛୁଁ, ବେଲେ ସଭେ ଆରାମ୍ ସେ ନୂଆ ଖାଏମା, ସମସ୍ତେ ଭଲ୍ ରହେମା, ସମସ୍ତେ ବଢ଼ିଆଁ କରି ଆମେ ସମାନ୍ ହେଇକରି ଥିମା। 10 ଟଙ୍କା, ହଁ, 10 ଟଙ୍କା, ହଁ। କେରି ତୁମାଜୁର, ହଁ, ତୁମାଜୁର ନୁ ଆନିଛେଁ। କେନ୍ତା ଲାଗ୍ସି? ଚାଷ୍ ବାସ୍ କଲା ବେଲେ ବୁନି ଦେସୁଁ, ଆଉ ଲଟା କଚରା ଘିଚି ଦେଇଛୁଁ, ପାଏନ୍ ଦେଇଛୁଁ, ଦୁଇ ଥର୍ ପାଏନ୍ ଦେଇଛୁଁ, ବେଲେ ହୋଇଛି। ହଁ, ନୂଆଖାଇ ଆସୁଛେ, ଇଟା ନୂଆ ଖାଏମୁ କହିକରି ଆନିଛୁଁ। ଘରେ ଆରାମ୍ ସେ ନୂଆ ଖାଏସୁଁ, ସବୁଟା ଘିନି ବିଚିନି କରି, ତୁନ୍ ଶାଗ୍ ଯାହା ଅଛେ, ଆଉ ଇଟା ଆମେ କରିଛୁଁ, କମେଇଛୁଁ, ଇଟା ଜାଉ ରାନ୍ଧସୁଁ, ଭାତ୍ ରାନ୍ଧସୁଁ, ସବୁ କରସୁଁ। ସାମାନ ମାନେ, ଭଲ୍ ଭଲ୍ ସାମାନ ମାନେ କିଣବାର୍ ଲାଗି ଆଇଥିଲୁ। ଆଉ ସାମାନ ଗୁଡ଼ାକ ଟିକେ ହେତେ ହାଇ ଫାଇ ରେଟ୍ ନିନ, ଟିକେ ସାଧାରଣ ଭାବରେ ଅଛି। ଟମାଟର ଆଜ୍ କିଲୋ 25 ଟଙ୍କା, ଆଉ କୁବି 60 ଟଙ୍କା, ଭେଣ୍ଡି 30 ଟଙ୍କା। ଆଉ ବଜାର ସବୁ ତ ଠିକ୍ ଅଛେ। ବଜାର ଦୁକାନ ପତର ଯେତ୍କି ହେଲା ସବୁ ଏନେ ଘିନି ଘୁନା କରି ଆମେ ବଜାର ବଜି କରି ଗଲା ନୂଆ ଖାଏମୁ। ଆମେ ସବୁ ଯେତ୍କି ନୂଆଖାଇଥି ଲାଗ୍ସି, ନଡ଼ିଆ, ଅଗରବତୀ, ଯେନ୍ଟା ସବଜି ପନିବାର ଯେତ୍କି ଅଛେ, ପାତଲ୍, ବାଇଗନ୍, ଆଲୁ, ପିଆଜ୍ ପୁଜି ଯେତ୍କି ସବୁ ଖାଇ ଖୁଆ କରି ଯେତ୍କି ସବୁ ଘିନି ଗଲା ନୂଆ ଖାଏମୁ। ନୂଆ ଖାଏବାର୍ ଲାଗି ନୂଆ ନୂଆ ଜିନିଷ୍ ସବୁ ଖାଇବା ପିଇବାକେ ବନାସୁଁ, ଖାଏସୁଁ, ଜୁହାର୍ ଭେଟ୍ ହେସୁଁ, ମାଇଁ ଛୁଆ ଯାକି। ହଁ, ବଜାରରୁ କାଣା କାଣା ଘିନବେ, ନୂଆ ଜିନିଷ୍ ଗୁରା ସବୁ, ଫଲ୍ ମୂଲ୍ ସବୁ, ଧାନ୍ ଚଉଲ୍ ବି ନୂଆଟା ବସିଛେ ପରେ। ସବୁଟା ବେଶ୍ ବସିଛେ। ଜୁହାର୍ ଭେଟ୍ ହେସନ୍ ଗୋ ନୂଆ ଖାଇଲେ। 11 ତାରିଖ ନୂଆଖାଇ। ନୂଆଖାଇରେ ଲୋକ୍ ନୂଆ ଖାଇବାର୍ ଲାଗି ଇନେ ବଜାର କରି କରି ଘରକେ ନଉଛନ୍। ତ ଆପଣମାନେ ଦେଖିଲେ କେନ୍ ପ୍ରକାର ଲୋକମାନେ ଆପଣମାନକେ ନୂଆଖାଇ ଜୁହାର ଜଣାଲେ। ତ ଆଜିର ଭିଡିଓ ଏତ୍କି ଥିଲା। ଆପଣମାନକେ ଆମର ଭିଡିଓ କେନ୍ତା ଲାଗଲା, ଆପଣମାନେ ନିଶ୍ଚୟ କମେଣ୍ଟ କରିକି ଜଣାବେ। ଫେସବୁକରେ ଦେଖୁଥିଲେ ଲାଇକ୍ କରିଦେବେ, ସେୟାର କରିଦେବେ, ୟୁଟ୍ୟୁବରେ ଦେଖୁଥିଲେ ସବସ୍କ୍ରାଇବ୍ ନିଶ୍ଚୟ କରିଦେବେ। ଏନ୍ତା ସବୁ ଭଲ୍ ଭଲ୍ ଭିଡିଓ ଆପଣମାନଙ୍କର ପହଞ୍ଚୁଥିବା ଯଦି ଆପଣମାନେ ଦେଖୁଥିବେ ପହରା। ମୁଇଁ ଶିବାନୀ ଦେ, ଜୁହାର।